ବଟାନେ ପଡଲା ବରପାଲି ଏନ୍ଏସିର ଘୋଟାଲା। ଏନ୍ଏସି ଅଧିକାରୀ ରୋଡ ତିଆରି ନାଁରେ ଟଙ୍କା ଗଫଲତି କରୁଥିବାର ଅଭିଯୋଗ ହେଇଛେ। ଭିନ୍ ଭିନ୍ ଯୋଜନାନେ ଲୋକମାନଙ୍କର ସୁବିଧା ଲାଗି ସରକାରୀ ଟଙ୍କା ଆତ୍ମସାତ କରୁଛନ୍ ବିଭାଗୀୟ ଅଧିକାରୀ। ସ୍ଥାନୀୟ ହନୁମନ୍ଦିର ତିଆରି, କଲ୍ୟାଣୀ ମଣ୍ଡପ ତିଆରି ଲାଖ ଲାଖ ଟଙ୍କା ଆତ୍ମସାତ କରିଥିବା ସ୍ଥାନୀୟ ଲୋକେ ଅଭିଯୋଗ କରିଛନ୍। ଏନ୍ଏସି ଯନ୍ତ୍ରୀ, ଠିକାଦାର ମିଶିକିନା ଟଙ୍କା ଗଫଲତି କରୁଥିବାର ଅଭିଯୋଗ ହେଇଛେ। ଏତାର ପ୍ରତିବାଦନେ ସ୍ଥାନୀୟ ବାସିନ୍ଦା ଅଭିଯୋଗ କରିଥିବାର ବେଲକେ ଜଲଦି ବିଭାଗୀୟ ଅଧିକାରୀଙ୍କର ନାଁନେ ପାହା ନେବାରକେ ଦାବି କରିଛନ୍। ଲେକିନ୍ ପଇସା ତ ହନୁମାନ ମନ୍ଦିରକେ ଆସି ବି ନାଇଁ କି ଟଙ୍କାଟେ ବି ଖର୍ଚ୍ଚା ନାଇଁ ହେଇ। ଆଉ ସେ ମନ୍ଦିର ରିପେୟାରିଂ ହେଇଛେ ବୋଲି ସେ ଲାଖେ ଟଙ୍କା ତାର ମାନେ ଆସିଛେ ବୋଲି ଆମେ ଶୁନିଛୁଁ। ସେ ଲାଖେ ଟଙ୍କା ଆସିନେ ମନ୍ଦିରକେ, ରିପେୟାରିଂ ବି ନାଇଁ ହେଇ। ଆଉ ଯେ ଲୋକଟା କରିଛେ ତାକେ ଜେଲ୍ ହଉ କିମ୍ବା ସଡନ ସେ ପଇସା ମରାମତି ପାଇଁ ଲଗାଯାଉ। ଆମେ ତ କିଛି ବନାବନି ହେବାରଟା ନାଇଁ ଜାନି। ବାକି ଇନ ଲେଖା ହେଇଛେ ଯେନ୍ଟା ଲାଖେ ଟଙ୍କା ହେଲା, କାଣା ହେଲା, କାଣା ନାଇଁ, ଏଥିର୍ କିଛି ନାଇଁ ଜାନି, କିନ୍ତୁ କାମ୍ 8-9 ମାସୁ ଆରମ୍ଭ ହେଲାନ, ଆଜ୍ 11 ମାସ ହେଲାନ, କେବେ କାଁ କାମ ଖୋଲିଛେ ଆମେ କିଛି ନାଇଁ ଜାନି। ଆର୍ ଇଟା କାଣା କାଣା ହେଇଛେ।